ହ୍ୟାଲୋ, ହାଏ, ନମସ୍କାର। Welcome back to my channel Sai Entertainment। ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲରେ ଥିବେ। ଆଉ ଇଟା ଦେଖୁନ୍, ଆମର୍ ହନୁକେ ଦେଖୁନ୍। ଟଫି, ହାଏ, ଇଦି ଦେଖ, ହାଏ। ବାହାରେ ବସିକିନା ଖଟ୍ ଉପରେ କେନ୍ତା ଦେଖୁଛେ ସବୁ ଓଦି ଦେଖୁନ୍। ଆଉ ସେ ଟଫିକେ ଡାକଲି ବୋଲେ ମିଟୁ ଫେନ୍ ଟି ଟି କରୁଛେ। ହାଦେ ଏନେ ଅଛେ। ମିଟୁ। ଆଉ ଜଣକୁ ଦେଖୁନ୍, ଇଆଡ଼େ ଅଛେ କି ଇଟା ସାଇ ସୋମ୍। ତାର୍ ଦେହ ଖରାପ ଅଛେ ତ ଟିଉସନ୍ ଆଜି ନେଇ ଯାଇ, ଆଉ ଇଟା ଶୁଇଥିଲା, ଉଠଲା, ଆଉ ଏଖେନ୍ ବସିଛେ ବାହାରେ। ହନୁକେ ଦେଖୁନ୍, ଟଫି, ହନୁ, ମାଛି ଖେଜୁଛେ, ମାଛି। ଏଟାକେ ଦେଖୁନ୍, କେନ୍ତା ହଉଛେ। ମିଟୁ, ମିଟୁ, ମିଟୁ। ଟେ, ଟେ। ଆ, ଏଡେ ଆ ପାଖ୍କେ, ଆ ପାଖ୍କେ। ଆ ଖୁଜି ଦେବି, ଆ, ମୁଣ୍ଡ ଖୁଜି ଦେବି, ଆ। ଏଡେ। ପାସ୍କେ ଆ। ଆ। ଆସିଲୁ? ଆ ମୁଣ୍ଡ ଖୁଜି ଦେବି, ଆ। ମୁଣ୍ଡ ଖୁଜି ଦେବି, ଆ। ଏଡେ। ଆସିଲୁ? ଆ। ଟଫି। ଆ। ଟଫି, ସରି, ମିଟୁ, ମିଟୁ। ଏ ଦେଖୁନ୍ ଆମର୍ କେନ୍ତା ଚାଲୁଛେ ଗୁଟେ ପାରା। ଆଉ ଏରା ସବୁ ବଇଛନ୍ ଉପରେ। ଆଉ ଆମର୍ ପେସେଣ୍ଟକୁ ଦେଖୁନ୍। ଭଲ୍ ଲାଗଲା ବାବୁ? ହାଁ? ଭଲ୍ ଲାଗଲା କି ନି ଲାଗଲା? ଓଇ। ନା ଦେଖୁନ୍, ଆମର୍ ଫୁଲ୍ କେନ୍ତା ସବୁ ଫୁଟିଛେ, କେତେ ସୁନ୍ଦର୍ ହେଇଛେ। କେତେ କଢ଼ ସବୁ ହଉଛେ ଦେଖୁନ୍, ପୁରା ସେ ଅଙ୍ଗୁର ପେନ୍ଥା ଲେଖେ ଛୋଟ୍ ଛୋଟ୍ଟା। ଆମର୍ ପିଆଜ୍ ସାଙ୍ଗେ ଫୁଲ୍ ଗଛ୍। ଇଆଡ଼େ ବି ଅଛେ ଆଉ ଫୁଲ୍ ଗଛ୍ ଇହାଦେ। ଆଉ ଏଇଟା ଲେସୁନ୍, ଇଆଡ଼େ ଲେସୁନ୍, ଆଉ ଇଆଡ଼େ ପିଆଜ୍, ଆଉ ମଝିନେ ଫୁଲ୍। କାଣା ହେଲା ତୋର ଅସୁବିଧା? ହେଁ? କାହାକେ ଦେଖିଲୁ? କାହାକେ ଦେଖିଲୁ? କେହି ତ ନି ନା? ଟୁରକେ ଦେଖୁନ୍, ଆଜି ଟିଉସନ୍ ନାଇଁ ଯାଇ ମୁଇଁ। କାଁଜେ ନି ଗଲୁ ଟିଉସନ୍ ତୁଇ? ହେଁ? କାଁଜେ ନି ଗଲୁ? ସମୁକୁ ସିନା ଜର୍ ଧରିଛି, ତତେ କାଣା ହେଇଛେ? ଥଣ୍ଡା। ତାକୁ ଥଣ୍ଡା। ହଉ ଖେଳ, ଦୁହି ଲୁକ ଆଜି ଛୁଟି। ଏକ୍ଜାମଟା ଆଉ କେତେ ଦିନ ରହିଲା ରେ? ଏଟାକୁ ଖାସିଲୁ। ତ ଏଖେନ୍ ଦେଖୁନ୍, ଆମେ ଏଇନେ ବସିଥିଲୁ, ଆଉ ଏଖେନ୍ ବର୍ଷାଟା ଆସଲା। ବାବୁ, ବର୍ଷା ହେଲା ବୋ, ଭିଜି ଯିବୁ ଦେଖ। କେନ୍ ଆଡ଼ୁ ଆଇଲା ବର୍ଷା ଯେ ବୁଆ, ସାଙ୍ଗେ ସାଙ୍ଗେ ଯାଉଛେ। ଟିକେ ଟିକେ ପକଉଛେ ବଲ ତ। ବର୍ଷା ହେଲାନ ପୁରା। ବର୍ଷା ହେଲା, ଭିଜି ଯିବୁ କାବ୍ୟାଂଶ। ବର୍ଷା ହେଲା ବେଲେ ଘରକେ ଇଟା ପଲେଇ ଆସ୍ଲୁ। ଆଉ ସାଇ କହେଲା ଟିକେ ପାସ୍ତା ଖାଏବା, ଶୁଇକିନା ଉଠିଥିଲା ତ, ତାର୍ ଦେହ ବି ଭଲ୍ ନାଇଁ ନା ବେଲେ, ଭଲ୍ ନାଇଁ ଲାଗବାର୍ କହେଲା ବେଲେ ପାସ୍ତା ଟିକେ ଇଟା ବସେଇଛେଁ, ବନେଇ ଦେସି ଆଉ ଖାଏବା ଖାନା। ତ ଇଟା ଟଫିକେ ଟିକେ ଖାନା ଦେଇଦଉନ୍, ଆସ୍ଲା ଘରକେ। ଖାଇଦେ, ଖା। ଟଫି ଖାଇଲା ରୁଟି, ଏଇଟା ମିଟୁକେ ଟିକେ ଦେଇଦଉନ୍। ମିଟୁ, ନିଅ, ନେ, ଆରେ ନେ, ଖାଉଛେ ଅଲରେଡ଼ି ଖଣ୍ଡେ ତ, ବୋଲେ ନି ଶୁନବାର୍। ତ ପାସ୍ତାଟା ଏଇଟା ସିଝୁଛେ, ନୁହେଁ ସିଝେ, ଆଉ ପାସ୍ତା କରିଦେବି। ଆଉ ଏଇଟା ମଟର୍ ଆଉ ଆଳୁକେ ସିଝେଇ ଦେମି, ତରକାରୀ ରାନ୍ଧବାର୍ ଅଛେ ରାତିନେ। ତ ସାଇ ତ କିଛି ଖାଏନି ହେନ୍ତି, ପିଆଜ୍, ଟମାଟୋ, କ୍ୟାପ୍ସିକମ୍ ଏସବୁ ଦେଲେ, ବେଲେ ତାର୍ ଲାଗି ସାଧାଟା ଖାଲି ମସଲା ଦେଇକିନା ବନେଇଦେମି। ଏଇଟା ନୁହେଁ ସିଝି, ଆଉ ଟିକେ ଲାଗ୍ବା। ତ ପାସ୍ତାଟା ଏଇଟା ଫାଇନାଲି ସିଝିଗଲା। ଆଉ ଇଆଡ଼େ ଦେଖୁନ୍ ଗୁଟେ ଛୁଆକେ କେନ୍ତା ଆସିକିନି ଦେଖୁଛେ କଡ଼େଇକେ ହେଁ। ତ ଏଇଟା ଟିକେ ଚିଲି ସସ୍ ଦେଇଦେମି ଆଉ ଟମାଟୋ। ଟିକେ ଟମାଟୋ ସସ୍ ଦେଇଦେସି ଏଇଟା। ଆଉ ମସଲା ହେତ୍କି ନ କିଛି ଖାଏନି, ବୋଇଲେ ଏନ୍ତି ସାଧାଟା କରିଦେସି ତାର୍ ଲାଗି ମୁଇଁ ସବୁଦିନ। ସବୁଦିନେ ତ ନି, ଯେନ୍ ଦିନ ଯେନ୍ତା ଖାଏସି। ତ ଏଇଟା ଫାଇନାଲି ହେଇଗଲା ସାଇର ପାସ୍ତା। ଆଉ ସେ ଖାଉଛେ ଏଇଟା। ଇଆଡ଼େ ଟିଭି ବି ଲଗେଇଛେ। ଆଉ ମୁଇଁ ଯିସି ଟିକେ, ସନ୍ଧ୍ୟା ବି ହେଇଗଲାନ, ସନ୍ଧ୍ୟା ଟିକେ ଦେଇଦେମା। ତ ଏଇଟା ତରକାରୀ ସିଝିଗଲା, ହେଟା ଚନା ଆଲୁଟା, ବେଲେ ଏଇଟା ତରକାରୀ ରାନ୍ଧିଦେସି, କାଏଁଯେ କି ସାଇକେ ଫେନ୍ ପଢ଼େଇ ବସାବାର ଅଛେ। ଆଜି ଏନ୍ତି ହିଁ ଟିଉସନ୍ ନେଇ ଯାଇ, ବେଲେ ଏଟା ରନ୍ଧା ତରକାରୀଟା ଖାଲି ରାନ୍ଧି ଦେଇଥିସି ଆଉ ଅଟା ଉଟି ଚିକଟି ଦେଇଥିସି ଯେ ପଛେ ରୁଟିଟା ତ 9 ବଜେ କଲେ ଫେନ୍ ଚଲବା। ଚାଲୁନ୍ ଦେଖ। ସାଇକେ ଦେଖୁନ୍, ଏଇଟା ପାଠ ପଢ଼ି ବସଲାନ। ଆଉ ଆଜି ମ୍ୟାଥ୍ ରିଭିଜନ୍ ଏଟା ଷ୍ଟାର୍ଟ କରିଛେ। ଆଉ ଚନା ତରକାରୀ ମୁଇଁ କଲେ ତ ଏନ୍ତା ଟିକେ ତାର୍ କଷାଟା ରଖିକିନା ମୁଢ଼ି ସାଙ୍ଗେ ଖାଇସି, ଆଉ ଯେଭେ ବି କରସି ତ ଖାଇସି। କାହାକେ କାହାକେ ଏନ୍ତା ଭଲ୍ ଲାଗ୍ସି ତ ନିଶ୍ଚୟ କମେଣ୍ଟ ନେ ଜନାବେ। ଖାଇବୁ? ସେ ପାସ୍ତା ଖାଇଲା, ଫେନ୍ ଲାଲି ଚା ସାଙ୍ଗରେ ବ୍ରେଡ୍ ଆଉ ବିସ୍କୁଟ୍ ଖାଇଲା ଲେଖା ଲାଗୁଛେ ନା ରେ?